ଓଗୋ, କାହିଁ ଗଲ ଗୋ? ବାପରେ, କେତେ ବେଲୁ ଦେଖ ତ ଟାକିଛେଁ ଯେ ବାହାରି ବୁହୁରା କରି। ହଁ, ଏବାର ଦେଖ ତ, ତାକର ସଦ୍ ବି ନାଇଁ ହେବାର ଯେ। ମାଝିଟାକର ସଜା ରେ ବୁଆ। ଓଗୋ, ଆସ ଜଲଦି। ବାପୁ, ଇ ମାଝି ଚଲନ୍। କାଁ ହେଲା? ତୋର୍ ମା ଘରକେ ଯିବୁ ଯେ, ତୋର୍ ଛୁଆକେ ବି ଭୁଲି ଯାଉଛୁ, ହେଁ? ଇ ସାମାନ କିଏ ଆନିଥିତା? ହେଁ? କହ ତ ଟିକେ। ସାମାନ କିଏ ଆନିଥିତା? ଏ ବାବୁ, ଯା, ତୋର୍ ମା ନିକେ ଯା। ଯା। ଖୁବ୍ ଧରି ବି ନାଇଁ ପାରବାର ଛୁଆ ପୁତାରେ ମାଟିକେ। ହଗି ଦେଲେ ମୁତି ଦେଲେ ବି ଧରେଇ ଦେବ, ଆର୍ ସୋସ୍ ସୋସ୍ ଟାଇମ୍ ଥି ବି ଧର୍ ରେ ବୁଆ ବଲି ଦଉଛ। ଯେ ଶୁନ୍ ତ, ତୋର୍ ମା ଘରକେ ଆଜ୍ ଗଲେ ଯେ ଚଲେ କେଁ? ହେଁ? ଆରେ ଅଲଗା ଦିନ ଆମେ ଯାଇ ପାରିଥିତା। କାଁ ହେଲା ଯେ ଗୋ? ହେଁ? ମତେ ସହ ନାଇଁ ଦେଖସି ଯେ ମୋର୍ ମା ଘରକେ ଯିବାର କଥା ଲାଗଲେ କି ତୁମର୍ ମନକେ ନାଇଁ। ହଗୋ, ଏଡ଼କି ବଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ପରେ ହଉଛେ, ହେଁ? ଆର୍ ନାଇଁ ଗଲେ କେନ୍ତା ହେବା କହ ତ? ମୋର୍ ମା ଘରକେ ଯେ କେତେ କଥା କହି ପକଉଛ। ଫେର୍ ମୋର୍ ବୁହେନ୍ ଫେର୍ ହଷ୍ଟେଲ୍ ନୁ ଫେର୍ ଆସୁଛେ। ତାର୍ ସାଙ୍ଗେ ଫେର୍ ଟିକେ ଭେଟ୍ ଘାଟ୍ ହେମି। ହବୋ, ବିଶ୍ୱ ପ୍ରସିଦ୍ଧ ଯେ କିଏ ନା ବଏଲା, ହେଁ? ଯେ ଶୁନ୍ ତ, ଇ କାଣା ଧନୁଯାତ୍ରା କାଣା ଦିନେ ହେବା? ହେଁ? ଆରେ ଇଟା ତ 10-11 ଦିନ ଧରି କରି ହେବା। ଯେଭେ କଂସ ମରବା ହେ ଦିନ ଦେଖି ଯାଇଥିଲେ ନାଇଁ ହେଇଥିତା କାଁ କହ ତ? ଠିକ୍ ଅଛେ ସିନେ, ମତେ ଚାଲ ଛାଡ଼ିଦେବ, ହେଲା? ତୁମେ ନାଇଁ ଗଲେ ନାଇଁ ଯିବ, ହେଲା? ହେ କଂସ ମଲା ଦିନ ଯିବ ବି ଯିବ, ନାଇଁ ଗଲେ ନାଇଁ, ତୁମର୍ ମନ ବୁଆ, ମତେ ଚାଲ ଛାଡ଼ିଦେବ, ଚାଲ। କେତେ କଥା କହୁଛ। ଇ ମାଝିର୍ କଥା ଶୁନ ନ, ଏଁ? ଛୁଆ ମାଝିକେ ଛାଡ଼ିଦେମି, ଆର୍ ଘରେ ଏକଲା ମୁଇଁ ଘାଣ୍ଟି ହେମି। ହେଁ? ତୁଇ ଆରାମସେ ତୋର୍ ବୁଆ ଘରେ ପୁରା ମନ ମନଛା ଜାଣା ପାରି ତାଣା ଖାଏବୁ, ଆର୍ ମୁଇଁ ଏକଲା ଇନୁ ରାନ୍ଧି ରାନ୍ଧି ଖାଉଥିମି। କାର ଗଲା? ତମକୁ ତ ଚାଲ ବୋଲୁଛେଁ, ତୁମର୍ ତ ମନକେ ନାଇଁ। ହବୋ, ଆରେ ପାସ୍କେ ପୁଷ୍ପୁନି ତିହାରଟେ ଆଉଛେ ପରେ, ଏଁ? ହେଥିରୁ ଖଞ୍ଜା ବଞ୍ଜା ନାଇଁ କରେଁ କେଁ, କହ ନ? ହଗୋ, ହଁ ବୋଲୁଛେଁ ଯେ, କାହିଁ କେତେ ଦିନ ରହେଲାନ ଫୁସ୍ପୁନି? ହେଁ? ଏଛିନି ଆସୁଛେ କେଁ କହ ତ? ମୋର୍ ସାଙ୍ଗସାଥି ମାନେ ଆସି ସାରଲେନ, ମତେ ଫୋନ୍ ବି କରୁଛନ୍ କେତେବେଲେ ଆସବୁ ବୋଲିକରି। ଆର୍ ତୁମେ ଯେ ଦେଖ ତ ମତେ ନେଇ ନାଇଁ ଛାଡ଼ବାର୍ ଯେ। ଶୁନ୍ ତ, ତୁଇ ଯେନ୍ ହିସାବେ ତୋର୍ ମା ଘରକେ ଲମୁଛୁ କି ନି, କାସ୍ ଇନ୍ତା ମୋର୍ ରିଲେଟିଭ୍ ଘର୍ ମାନକେ ତୁଇ ଯାଏତୁ, ବୁଝଲୁ? ଖୋ ରେ ମୋର୍, ହେନ୍ତା ବେଲେ ଚାଲ, ମତେ ବସ୍ ଥି ବସେଇ ଦେବ, ଚାଲ। ଦେଖ ତ, ଦେଖ ତ, ଦେଖ ତ, ଇ ମାଇଝିର୍ ସାହସ୍ କେ ଦେଖ ବୋ। ଛୁଆ ଗୁଟେ ଧରି କରି ତୁଇ ବସ୍ ଥି ଉଡ଼ି ଦେବୁ? ହେଁ? ଆଉ କେନ୍ତା ସିନେ? ଖୋ ରେ ମୋର୍ ଗାଡ଼ିଟେ ରଖିଛୁ ଯେ କହେଲେ ନାଇଁ ସରେ। ହେଁ? ବସ୍ ଥି ନାଇଁ ଯିମି ତ କେନ୍ଥି ଯିମି କହ? ଯେନ୍ତା କଥା କହୁଛ ଯେ। ତୁଇ ଏଡ଼େ ଯାତ୍ରା ଦେଖି ବଇଥିଲେ ନାଇଁ କେଁ? ମୁଇଁ ତୋତେ କେଭେ ବିହା ନାଇଁ ହେଇଥିତି, ଜାନିଛୁ ତ? ଆର୍ ମୁଇଁ ବେଲେ ତ ମରି ଯାଉଥିଲି ତମକୁ ବିହା ହେବାର୍ ଲାଗି। ତୋର୍ ମା କେ ହୁଁ କର୍ ବୋ, ତୋର୍ ମା କେ ହୁଁ କର୍। ମୋର୍ ଛୁଆ କାଣା କଲା ଗୋ? କାଣା କଲା ମୋର୍ ଛୁଆ? ହେଁ? ଇ କିଛି ନୁହେଁ ଜାନେ, ବାଲୁକ୍ ଛୁଆ, ଦେଖ ତ ତାକେ କିଲ୍ଲଉଛ ଯେ ତୁମେ। ଲାଜ୍ ନାଇଁ ଲାଗବାର୍ ଯେ। ବାଲୁକ୍ ଛୁଆ, ଆରେ ତୁଇ ଯାତ୍ରା ଦେଖି ଦେଖି କିନି ଲାସ୍କେ ମୋର୍ ଛୁଆକେ ବି ତୁଇ ଯାତ୍ରା ଦେଖି କରିଦେବୁ, ବୁଝଲୁ? ତ କାଁ ହେଇଗଲା ସେଥି? ନିଜର୍ ମାମୁଁ ଘରକେ ତ ଯାଉଛେ, ଦୁସରା ଖେନକେ ଯାଉଛୁ ଭେଲ ଆମେ? ଏ ବାବୁ, ତୋର୍ ମାଉସୀକେ ଏଥର ଆନମା, ବୁଝଲୁ? ତୋର୍ ମାକେ ହେନ ଥିବା, ତୋର୍ ମା ଯାତ୍ରା ଦେଖୁଥିବା, ବୁଝଲୁ? ଏଁ? ଆ। ଆ। ବେଗ୍ ଧର୍। ବେଗ୍ ଧର୍। ବାପରେ ରେ, କେତେ ରେ ବୁଆ ନାଇଁ। ଗାଡ଼ି ନିକେ ଚାଲ୍। ଇଟା ନାଇଁ, ଆମର୍ ସେ ମଥୁରା ନଗରୀ ନାଇଁ କେଁ, ବରଗଡ଼ ଯେନ୍ ମଥୁରା ନଗରୀ ହେଇଛେ, ହଁ। ଇଟା କଂସଙ୍କର ହଉଛେ ରଙ୍ଗମହଲ। ଇଟା ସେ ରଙ୍ଗମହଲ। ହଁ। ଆମେ ଛୋଟ୍ ଛୋଟ୍ ଥିଲୁ ବେଲେ ନା ବହୁତ ଦେଖି ଆସୁଥିଲୁ। ଏଛିନି ବିହା ହେଇଗଲୁ ନ ବେଲେ ମନ୍ କଲେ କେନୁ ଆସି ପାରମୁ ଆଉ କହ ତ? ଯେ ଶୁନ ତ, ଇ ବର୍ଷେ ନାଇଁ କେଁ, ତୁମେ ଯେତେ ବି ମିସ୍ କରିଛ ନାଇଁ କେଁ, ଦେଖି ପକାବ ହେଲା। ଆର ବର୍ଷ କେନ ଦେଖି ନା ପାରଲ? ହଁ, ଠିକ୍ କହୁଛ। ଯେ ରାତି ଆଇଲେ କେନ ଯେ ଭଲ୍ ଲାଗ୍ସି, ଦିନ ବେଲେ? ରାତ୍ ବେଲେ କାଣା ବୁରେ ମାଇନ୍ କେ, ଚାଟି ମୁଡ୍ ବାଗିର୍, ସୁରସୋ ଝିଟଲେ ତଲେ ନାଇଁ ପଡ଼େ। ଆର୍ କଂସ ମହାରାଜ ନାଇଁ, ଯେନ୍ ଘାଏ ଘାଏ ନାଇଁ କେଁ ଜରିମାନା ଠୁକି ଦେସନ୍ ନାଇଁ, କାଣା ଆସବୁ? ରାତି ଆଉର୍ କାଣା ଆସବେ ବାପା, ଇହାଚିନି ତ ନାଇଁ କେଁ, ଜାଣା ଦେଖବ ଦେଖି ପକ, ବୁଝଲ? ଶୁନ୍ ରେ, ଟିଭି ଦେଖି ଦେଇଥା। ହଁ, ଇହାଚିନି ଯେନ୍ଟା ଅଛେ ଦେଖବାରଟା ଯେ ଦେଖି ଦଉଛେଁ। କାଣାଟା ଅଛେ ଦେଖବାରଟା? ତବ ରାତି ଛିଙ୍ଗଲି ନା ପାର, ବୁଝଲ କି ନି? ଯେ କାଁ ହେଇଗଲା ଗୋ, ରାତି ଆସଲେ? ହଏ ରେ ନାନୀ, ତୁଇ ନାଇଁ ବୁଝି ପାରବାର୍ ମୋର୍ ଜିଜୁର୍ କଥା। ଇହାଛିନି କିଛି ନାଇଁ ନ, ଖାଇବାରଟା ବି କିଛି ନୁହେଁ ବସେ ତେଲ୍, ମୀନା ବଜାର ବି ନାଇଁ ଖୁଲେ ତେଲ୍, ବଲେ ହେଥିର୍ ଲାଗି ଇହାଛିନି ସକାଲେ ଆମକୁ ଦେଖେଇ ଆନିଛନ୍। ଜାନିଛେଁ କେଡ଼େ ବଡ଼ କଞ୍ଜୁସ୍ ଯେ, ହେଥିର୍ ଲାଗି ତ ଇ ଦିନ ବେଲେ ଦେଖେଇ ଆନିଛନ୍। ତୁଇ ବି ତୋର୍ ନାନୀ ଲେଖେନ୍ଟା କାଏଁ ରେ? ଏଁ? ଜାଣା ଜାଣା କହେସି, ତୁଇ ବି ସେଟା କହୁଛୁ ଯେ? ଠିକ୍ କହେଲା ତ, ମୋର୍ ଛୁଆକେ ପରେ ଧରି ଲାଗିଛେ, ଆର୍ ତାର୍ ଲାଗି କିଛି ନାଇଁ ଘିନି ଦିଅ କାଏଁ? ଦେଖ ନ ଖାଏ, ଖାଲି ହାତେ, ହେଁ? ଛୁଆ ଟିକେ ଧରିଦେଲା ଯେ କାଣା ହେଇଗଲା ବୋ? ଇଟା କାଣା ତାର୍ ଛୁଆ ନୁହେଁ? ଓହୋ, ସବୁବେଲେ ସେ ଘିନା ବିକା, ଘିନା ବିକା ଖାଲି। ସବୁ ଆମେ ପହଲା ଆଇଛୁଁ କେନ୍କେ ରଙ୍ଗମହଲ ଦେଖବାର୍ ଲାଗି, ହେଁ? ଆଇଛୁ କି ନି? ପହଲା ଦେଖବ ଚାଲ ହେଡ଼କେ, ତାପଛେ ଘିନା ବିକା, ମୀନା ବଜାର ନାଇଁ ଯିମା କେଁ? ହେ ହୋ ବାପା ଶ୍ୱଶୁର, ମୁଇଁ କାଣା କେଚେର୍ କେଚେର୍ ହଉଛେଁ? ତୁମର୍ ଦୁହି ଝିକେ କହନ। ହେତାକୁ କହୁଛେଁ। ଇନୁ କେତେ ଦରବାର ଆଡ଼େ ଯିମା, ବୁଲମା ଟିକେ, ଦିନ ବେଲା ଦେଖିଦେମା। ଆର୍ ମୀନା ବଜାର ତ ଭିଡ଼ ଜାଗା ଏ, ହେଟା ଭିଡ଼ ତି ହିଁ ଗଲେ ଭଲ୍ ଲାଗ୍ସି, ବୁଝଲ କି ନି? ଇନକେ କିନ୍ତୁ ଆସି ନାଇଁ ହୁଏ। ଏ, ଚାଲ। ଚାଲ, ଚାଲ, ଦେଖ, ଚାଲ, ରଙ୍ଗମହଲ ଦେଖ, ଚାଲ। ରାନୀ ମୋର୍, ମୀନା ବଜାରେ ବୁଲମା, ଯାତ୍ରା ଦେଖି ଯିମା ରେ ଧନ, ଯାତ୍ରା ଦେଖି ଯିମା। ଆଇଲେ କେନ ଜାନବୁ ଦେଖି ଧନୁ ଯାତରାକେ ହୋ, ବରଗଡ଼ର ଧନୁ ଯାତରା, ସତେ ହୋ, ବରଗଡ଼ର ଧନୁ ଯାତରା। ଇ ଗୁଟେ କାରଣ ଲାଗି ତୁମର୍ ଘରର୍ କାହାରି ସାଙ୍ଗେ ଦେଖି ଆସବାର୍ ଲାଗି ମନ୍ ନାଇଁ ଲାଗେ, ବୁଝଲୁ? ହଁ, ମତେ ଦୋଷ ଦିଅ କିନି। ତୁମେ ତ ଘିଚତେ ଲାନି ଆଇଲ ମତେ। ମୋର୍ ବହେନ୍ କାଣା ଗୁଟେ ବାଛୁଥିଲା, ଦେଖୁଥିଲା। ଗୋପପୁର ବୁଲି ଆଉଛ ବେଲେ ଗୋପପୁର ବୁଲ, ବୁଝଲ? ଇ ଘିନା ବିଚନା ନାଇଁ କରବ। ବାପରେ, ତୁମର ତ ଟିକେ ଥି ରାଗ, ଝଗଡ଼ା ଲାଗ୍ବାଲେ ପୁରା ନାଇଁ କହନ, ଲାଲା ହେଇଯାଉଥିସ। କାଣା ଝଗଡ଼ା ନାଇଁ ଲାଗମି ବୋ, ହେଁ? ସେ ଛୁଆକେ ବି ଧରି କରି ପଲେଇଛନ୍ ଇମାନେ। ଯଦି ହେ ଛୁଆକେ ହଜେଇ ଦେଲେ କେନ୍ତା କରବୁ? ହଁ, ଛୁଆକେ ହଜେଇ ଦଉଛନ୍। ତୁମର୍ ନେ କାଁ ଘରର୍ କାହାରିର୍ ବୁଦ୍ଧି ବିବେକ୍ ବଲବାର୍ ଜିନିଷଟା ନାଇନ। ଯାତ୍ରା ଦେଖି ଆସଲେ କେନ୍ତା ଯାଏସନ୍, କେନ୍ତା କାଣା କରସନ୍ ଯେ, ବୁଝଲୁ? ତୁମର୍ ବି ବୁଦ୍ଧି ବିବେକ୍ କିଛି ନାଇନ। ଯାତ୍ରା ଦେଖି ଆଇଲେ ଦୁଇ ପଇସା ଧରସି ବୋଲି କରି। ତାରପର କଙ୍ଗାଲ। ଚାଲ୍, ଚାଲ୍, ଖୁଜବୁ ଚାଲ୍। ଚାଲ। ଓ, ଓ, କେନ୍ ଆଡ଼େ ପଲଉଛ ଇଟା? ପଲାଲୁ କେନ୍ଦି? ଆମେ ତ ହେନୁ ଘିନୁଥିଲୁ, ଇ ବୁଇଲା ଘିନା ବିକା କର୍ମା ବୋଇଲ, ହେନୁ ଘିନୁଥିଲୁ, ତୁମେ ତ କେନ୍ଦି ପଲେଇ ଗଲ, ଆମେ ପାଇଲୁ ନାଇଁ ଆରୁ। ବୁଝଲ ଶ୍ୱଶୁର, ତୁମେ ବୁଢ଼ା ହେଲନ, ଲେକିନ୍ ତୁମର ବୁଦ୍ଧି ନୁହେଁ ହେ ହୋ। ହେନ୍ତା? ହଏ ହୋ, ଆମେ ମୋର୍ ଦାଦା ଲାଗି ସେ ଲାଲଟିନ୍ ନେକେ ବକ୍ ବାକ୍ ବକ୍ ବାକ୍ ଜଲୁଥିସି ଯେନ୍, ହେଟା ଗୁଟେ ବାଛୁଥିଲୁ ବେଲେ ତ ତୁମେ ଉଲ୍ଟିଲା ବେଲେ ଫେରାର, ଭାଇ ପଇସା ଦେବାର୍କେ ପଡ଼ବା ବୋଲିକରି। ହେନ୍ତା ନା ହୋ, ତୁମେ ତ ଇଆଡ଼େ ପାରି ସିଆଡ଼େ ପଲଉଛ ହୋ, ଗୋପପୁର ଗାଁ ବୋଲୁଛ, ଗାଁ ସେ ମଥୁରା ପଲଉଛ, ଗାଁ କେନ୍ କେନ୍ କେ ପଲଉଛ। ହଁ, ଆମେ ହଜି ଯିମୁ ଇନୁ। ହେଁ? ହଏ ହୋ, ଆମର୍ ଘର୍ ପରେ ବରଗଡ଼ ଯେନ୍ଟା ମଥୁରା ହେଇଛେ, ଆର୍ ଗୋପପୁର କେତେ ବାଟ୍ ଏ? ତମେ ଆସିଛ କେନ୍ କେନ୍ ଦୂରୁ ଦେଖ, ତମେ ଭୁଲି ଯାଉଥିବ ବାଟ୍ ଘାଟ୍। ନା ରେ ମା। ହଁ ତ ଆମେ ଥିଲୁ କି ନି ବାପା ହେନୁ? ତାମାନେ ପଲେଇ ଆଉଛନ୍ ଟର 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 ଟର, ପଇସା ଦେବାର୍ କେ ପଡ଼ବା ବୋଲି ଆମକୁ କହୁଛନ୍। ତୁଇ ଚୁପ୍ ରହନ ରେ, ତୋର୍ ଯେଡ଼େ ଶରୀର୍ ନାଇନ ତୁଇ ହେଡ଼େ କଥା କହୁଛୁ। ବାପରେ, ଚୁପ୍ ରହନ ଗୋ। ହେଁ, ଇନୁ କାଣା ଗୁଟେ କେଚେର୍ କେଚେର୍? ଭେଟ୍ ତ ପଡଲାନ ନା। ଚାଲ, ଶାଢ଼ୀ ମାର୍କେଟ ନିକେ ଚାଲ, ମତେ ଶାଢ଼ୀ ଘିନବାର ଅଛି। ତୁଇ ଚୁପ୍ ଥାନ ରେ। ଆରେ ତୋର୍ ଗଡରେଜ ଖୁଲଲେ ତ ଶାଢ଼ୀ ଗଦେଇ ହଉଛେ ଆର୍ ଫେରି ଶାଢ଼ୀ ଘିନବୁ ତୁଇ। ହଁ, ହେ ଛପା ଶାଢ଼ୀ, ନାଇଁ କେଁ? ସମ୍ବଲପୁରୀ ଶାଢ଼ୀ ଘିନମି, ଚାଲ। ସମ୍ବଲପୁରୀ ଶାଢ଼ୀର ଏକ୍ଜିବିସନ୍ ଲାଗିଛେ ସେନୁ, ଜାନିଛ କି ନି? ହେଟା ଘିନିଦେବ ବୋଲେ ସିନା ହେବା, ଏ ଛପା ଶାଢ଼ୀ। ଆର୍ ତମେ ମାନେ ତ ସେ କୁମ୍ଭ ମେଲା ହଜିଲା ଲେଖା ହେଉଛ ହୋ। ଇ ବରଗଡ଼ ଆରୁ ଅମାପାଲି, ମଥୁରା ଆର୍ ଗୋପ ଠାନେ। ଏ ମା, ଚାଲ, କାଁ କାଣା ଘିନବ ଯେ, ଚାଲ, ହେଲା। ଚାଲ। ମୀନା ବଜାରେ ବୁଲି ବୁଲି କରି ମାଏନ୍ ମନସା ଘିନମା। ଲେହେଟି ଦୁଲିଥି ଦୁଲମା ଆରୁ ଚିଡ଼ିଆଖାନା ଦେଖମା। ଖଜା ଘିନମା ବାଛି ଖଜା ପସରା, ଖଜା ଘିନମା ବାଛି ଖଜା ପସରା, ଖଜା ପସରା ହାୟ ରେ ଖଜା ପସରା, ଖଜା ପସରା ହାୟ ରେ ଖଜା ପସରା। ଆଇଲେ କେନ ଜାନବୁ ଦେଖି ଧନୁ ଯାତରାକେ ହୋ, ବରଗଡ଼ର ଧନୁ ଯାତରା। ସତେ ହୋ, ବରଗଡ଼ର ଧନୁ ଯାତରା। ବରଗଡ଼ର ଧନୁ ଯାତରା। ସତେ ହୋ, ବରଗଡ଼ର ଧନୁ ଯାତରା। ବାହାରିଥା ବେ। ହଁ, ଯିମା, ଯିମା, ଯିମା। ହଁ ଲୋ, ଯିମା, ବାହାରି ବୁରା କଥା। ହଁ, ଠିକ୍ ଅଛି। ଚିନ୍ତା ଏ। ହେଁ? ଯଉଁ ବୋ, ଯିମା ଯଉଁ। ମୁଇଁ ବାହାରି ବୁରା କଥା ରେଡି ହେଇଛେଁ, ଚାଲ ଯିମା। ସତେ ତୁଇ ରେଡି ହେଇକରି ଅଛୁ? ହଁ। ବେଲେ ଶୁନ୍ ତ, ଜଲଦି ଚାଲ, ଆଉ ତୁଇ ଡେରି ଡୁରା ନାଇଁ କର, ବୁଝଲୁ? ଚାଲ। ଓହୋ, ମୁଇଁ ଚାଲି ନାଇଁ ପାରବାର୍। ଯେ ଶୁନ ତ। ହଁ। ବାପା ବି ଯିବେ ଆମର୍ ସାଙ୍ଗେ। ବାପା ଯିବେ? ବାପା କାଁ ହେଲେ ଯେ ଯିବେ? କାଁ ହେଲା ଯେ ନାଇଁ ଜାନ୍? ହବ, କାଁ ହେଲେ ସୋ ଯିବେ କହ ତ? ଏ ପୁଷ୍ପୁନି ପରେ ଗଲେ ନାଇଁ ହୁଏ କାଏଁ, କହନ? ହୋ ଗୋ, ପାଗଲ ପୁଗଲା ହେଇଗଲନ କାଏଁ, ହେଁ? ହେ ଫୁସପୁନି ପରେ ଗଲେ କାଣା ଥିବା? କିଛି ତ ନାଇଁ ଥିବା। ସୋ ସୋ ସେ ଯାଇକରି କାଁ କରବେ? କେନ୍ତା ନାଇଁ ଥିବା? ଆମେ କାଣା ଝି ଜୁଏଁ ନାଇଁ ନ କାଏଁ? ତାକର୍ ନାତି ଛୁଆଟା ନାଇଁ ନ କାଏଁ? ଝି ଜୁଏଁ ନାତି ଛୁଆ? ହଁ। କାଣା କହୁଛ ତୁମେ? ଝି ଜୁଏଁ ନାତି ଛୁଆକେ କାଁ କରବେ? ତୋର୍ ବାପା ଘରେ ଆମର୍ ଘରକେ ଯିବେ ପରେ। ଛି, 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 ଭଗବାନ, ଘରକେ ନାଇଁ ଗୋ, ଧନୁ ଯାତ୍ରା ଦେଖି। ଆଁ? ଇଟା ତୁଇ ଧନୁ ଯାତ୍ରା ଦେଖି ଯିମା ଫେର୍ ଥରେ ବୋଇଲୁ ନ? ଆର୍ ତୁମେ ହେଟା ଘରକେ ଯିବାର କଥା କହୁଥିଲ? ହଁ। ବାପରେ ରେ। ଯେ ଶୁନ୍ ତ। କାଣା? ତୁଇ ଆର୍ କେତେ ଦିନ ତୁଇ ଯାତ୍ରା ଦେଖଲେ ତୋର୍ ମନଟା ଭରବା କହ ନ? ତମକୁ କାଣା ଲାଗୁଛେ ଗୋ ଦେଖବାର୍ ଲାଗି କହ ତ? ବାପରେ, ଦେଖ ତ କେତେ କଥା କହି ପକଉଛ ଯେ। ଏ ବୁଆ, ତୋତେ ଜୁହାର, ତୁମର୍ ଘରକେ ଜୁହାର, ତୋର୍ ବୁଆକେ ଜୁହାର, ତୁମର୍ ଧନୁ ଯାତ୍ରାକେ ବି ଜୁହାର, ବୁଝଲୁ? କାଁ ହେଲା ଯେ? ହବୋ, 10-10 ଦିନଟେ ଧରି କରି ଧନୁ ଯାତ୍ରା ଦେଖସନ୍ କାଁ କହ ତ? ଦିନେ ଗଲା କି 2 ଦିନ ଗଲା, ଦେଖ ତ, ତୁଇ ସେ କୃଷ୍ଣ ଜନ୍ମନୁ ନେଇକରି କିନି ସେ କଂସ ବଦ୍ଧ ତକ୍ ତୁଇ ଧନୁ ଯାତ୍ରା ଦେଖମି ବଏଲୁ ଯେ କିନି, ଇଟା ମତେ ପୁରା ଅଡୁଆଲ ଥି ପକେଇଦେଲୁ, ବୁଝଲୁ? ମୁଇଁ କିଛି ନାଇଁ ଜାନେ, ମୁଇଁ ଜବ୍ ତକ୍ ନାଇଁ ଦେଖମି କିନି ଧନୁ ଯାତ୍ରା ଭଲସେ, ତୁମର୍ ଘରକେ ମୁଇଁ ପାହା ବି ନାଇଁ ଦେ, କହି ଦଉଛେଁ। ବେଲେ ପୁଷ୍ପୁନିଟା ଘରେ ମୁଇଁ ଏକଲା ମନାମି ନାଇଁ କେଁ? ଛେରଛେରା ଦଉଥିମି ଆର୍ ଛେରେ ହଉଥିମି। ବୁଆ, କାଣା ଛେରୁଥିମି ବୋଲଛ ବାବୁ? ଧନୁ ଯାତ୍ରା ଯେ ତ କାହାକେ ଖୁଆଲ ନାଇଁ କିଛି କି ନିଜେ ବି ଖାଇଲ ନାଇଁ। ଆର୍ ଛେରା କାହାକେ ଧରଲା? ତୁମର୍ ଝିକେ ପଚର। ଆରେ ମା। କାଣା କହେମି ଇମାନକର୍ କଥା ଯେ କିନି ବୁଝି ନାଇଁ ପାରବାର୍ ମୁଇଁ। ଯିମି ଯିମି ହେଇକରି କେନ୍ତା ହେଇଯାଉଛନ୍ ଦେଖ ତ। କେନ୍‌କେ? ଘରକେ ଆର୍ କେନ୍‌କେ? ଓହୋ, ଇ ଧନୁ ଯାତ୍ରା ନୁହେଁ ସରେ ଆର୍ ତୁମେ ପଲାମ ବୋଲୁଛ? ମୁଇଁ ଯିବାର୍ କେ ନାଇଁ ଚାହେବାର୍ ଗୋ, ଆ ଦେଇ ମାନେ ମରି ଯାଉଛନ୍ ଯିବାର୍ ଲାଗି। ଇବା ନାନୀ, ତୁଇ ପଲାବୁ? ରହ ଆଉ 2 ଦିନ, ତାପରେ ଯିବ। ତୁଇ କହୁଛୁ ବୋଲି ରହିଯିମି ବୋଲି ଭାବୁଛୁ କେଁ? ଚାନ୍ସ ନାଇଁ ନ, ବିଲକୁଲ ନାଇଁ ରହେ। ଓହୋ, ଏଇଟା ଦୁଇ ଜଣ ଯିମୁ ବୋଲି କେଚେର କେଚେର ହଉଛ, ଛୁଆକେ ଏନୁ ଏକଲା ଛାଡ଼ି ଦେଇଛ ଆଉ। ହଁ ବାବୁ, ଦେଖ। ଆ ବୁଆ। ଇ ଯେନ୍ ଧନୁ ଯାତ୍ରା ହଉଛେ, ଆମର ବିଶ୍ୱ ପ୍ରସିଦ୍ଧ ହେ। ସବୁ ବର୍ଷ ତୁମେ ତୁମର ଘରେ ନାଇଁ ମାନୁଛ, ପୁଷ୍ପୁନି, ହେଁ? ତୁମେ ତ ଏକଲା ଲୋକ୍ ସେଠାନେ। ଇନକେ ଆସିଛ ଶ୍ୱଶୁର ଘରକେ, ହେଁ? ଯେନ୍ଟାକେ ଆସିଛୁ ଆମେ, ସେଟାକେ ଯାଇକରି ଏନ୍ଜୟ କରୁଁ। ପଛେ ସେ ପୁଷ୍ପୁନି ମନମା ନ ଫେରି ଆର ବର୍ଷ, ନା ଗୋ? ହଁ ବାପା, ଠିକ୍। କାଁ ବୋଲୁଛ? ହଁ। ଯାଉନ ଗୋ, ଯାଉନ ଗୋ, ପ୍ଲିଜ୍, ପ୍ଲିଜ୍ ଗୋ, ଯାଉନ, ଯାଉନ। ଚାଲ। ଏ ବାବୁ, ଧନୁ, ଇଆଡ଼େ ଆ। ଚାଲ୍, ଧନୁ ଯାତ୍ରା ଦେଖି ଯିମା। ଯିମା ରେ, ଯିମା, ଯାତ୍ରା ଦେଖି ଯିମା। ଚାଲ। ଯିମା? ଚାଲ। ହଁ, ରହିଲ ତାହେଲେ? ହଁ। ହଁ, ଚାଲ, ଚାଲ। ଯାତ୍ରା ଦେଖି ଯିମା, ଧନୁ ଯାତ୍ରା ଦେଖି ଯିମା।